ନମସ୍କାର, ଜୟ ମା ସମଲେଇ। ସମସ୍ତଙ୍କୁ ମୋର୍ ସାହୁ ଫ୍ୟାମିଲି ବ୍ଲଗ୍‌କୁ ସ୍ୱାଗତ। ଆଜି ଦିନ ଥିଲା ଶୁକ୍ରବାର, ଆଉ ଆଜି ମୁଇଁ ରାନ୍ଧିଛେଁ ଲେଥା, ଚିଙ୍ଗ୍‌ରି ଖଟା ଆଉ ଶାଗ୍। ତ ଇଟା ମୁଇଁ ଖେତ୍‌କେ ପଠେଇଦେବାର୍ ଲାଗି ଭାତ୍ ବାଢ଼ୁଛେଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲରେ ଥିବେ। ଆଉ ଏବେ ତ ଚାଲିଛେ ସମସ୍ତଙ୍କର ଆଡ଼େ ଚାଷ୍ ବାସ୍। ତାର୍ ପରେ ହେଲା ସନ୍ଧ୍ୟା ଟାଇମ୍, ଆଉ ମୁଇଁ ଯାଇଥିଲି ଗୌରପାଲିକେ। ଗୌରପାଲିରେ ମୋର୍ କାମ୍ ଟିକେ ଥିଲା, ଆଉ ସେଟା କରି ସାଇଲା ପରେ ଆମେ ଆଇଲୁ ଚପଲ ଦୁକାନକେ। ଚପଲ ଦୁକାନେ ଆମର୍ ନିନିର ଲାଗି ଚପଲ ସାରେ ଦେଖଲୁ। ସେ କହୁଥିଲା କେତେ ଦିନୁ ମୋର୍ ଲାଗି ଚପଲ ସାରେ ଆନିଦେବ ବୋଲିକରି, ଆଉ ଇଟା ମୁଇଁ ଚପଲ ବାଛୁଛେଁ। ଆମର୍ ନିନିକେ ଦେଖୁନ୍ କେନ୍ତା ଦେଖୁଛେ ଯେ, ଆଉ ତୁମ୍ ପଡ଼ିଛେ। ତାର୍ ପରେ ଆମେ ବାଟେ ଅଟକିଲୁ ଆଉ ସିଙ୍ଗଡ଼ା ଟିକେ ଘିନି ନେସୁଁ ବଏଲୁ ଆମର୍ ବଡ଼ ନିନିର୍ ଲାଗି। ତାର୍ ପରେ ରାସ୍ତାରେ ଆସ୍ଲା ବେଲ୍‌କେ ଆମେ ଗୁଟେ ଦୁକାନଟେ ଦେଖଲୁ। ଇ ଦୁକାନ ଆମର୍ ଇନ ନୂଆ ନୂଆ ଖୁଲିଛେ। ଇ ଦୁକାନେ କାଣା କାଣା ମିଲୁଛେ ବୋଲିକରି ଭିତରକେ ଯିମା ବଏଲୁ ଆଉ ଆମେ ଗଲୁ ଦୁକାନ ଭିତରକେ। ମୁଇଁ ଘରେ ଯେନ୍ ଶାଢ଼ୀ ପିନ୍ଧିଥିଲି, ସେ ଶାଢ଼ୀକେ ଏକା ପିନ୍ଧିକରି ପଲେଇ ଆସିଛେଁ, ଚେଞ୍ଜ ନାଇଁ କରିନ, ସେଥିର୍ଲାଗି ତ ଟିକେ ଅଡ଼୍ ଲାଗୁଛେ। ଆଉ ଆମେ ଦୁକାନ ଭିତରକେ ଆସ୍ଲୁ ଆଉ ଦେଖଲୁ ଯେ ଇନ ସବୁ ସାମାନ ମିଲୁଛେ, କିରାନା ସାମାନ ବି ମିଲୁଛେ, ଫେନ୍ସି ସାମାନ ବି ମିଲୁଛେ, ଆଉ ଛୁଆମାନଙ୍କର ଖେଳନା ବି ମିଲୁଛେ। ଦେଖିକରି ଖୁସ୍ ଲାଗଲା ଯେ ଅଲ୍ ଆଇଟମ୍ ଗୁଟେ ଦୁକାନେ ମିଲୁଛେ। ପରେ ମୁଇଁ ଘରକେ ଆସ୍ଲି ଆଉ ଦେଖଲି ଯେ ମୋର୍ ଦୁକାନେ ବି ଭିଡ଼ ଅଛନ୍। ଆଜି ମୁଇଁ ଦୁକାନ ଖୁଲା କରି କରି ଯାଇଥିଲି ଆଉ ଘରର୍ ଲୋକ୍ ତ ଦୁକାନ ନାଇଁ ବିକନ୍, ଯାହା ଜାନିଥିସନ୍ ସେଟା ବିକସନ୍, କାଏଁ ହେଲା କି ସେମାନେ ତ ତାର୍ ରେଟ୍ ନାଇଁ ଜାନି। ଫିର୍ ବି ଯେନ୍ଟା ଜାନସନ୍ ସେଟା ବିକସନ୍, ଆଉ ଯେନ୍ଟା ନି ଜାନନ୍ ସେଟା ମତେ ଆସ୍ଲେ ଦେବାନ ବଲସନ୍। ଆଉ ଆଜି ମୋର୍ ନନ୍ଦ ଥିଲେ ତ ସେ ଟିକେ ଟିକେ ଜାନିଛନ୍, ତ ଯେନ୍ଟା ଜାନସନ୍ ସେଟା ସେ ବିକସନ୍। ଆଉ ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗଲା ତାହେଲେ କମେଣ୍ଟ କରବେ, ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବେ। ଜୟ ମା ସମଲେଇ।